ସାଙ୍ଗମାନେ, ଜୟ ଜଗନ୍ନାଥ। କାଣା ଆପଣକର୍ କଣ୍ଠ ମୋଟା ମୋଟା ଆସୁଛେ କେଁ? ଆଉ ବହୁତ ମୋଟା ଆସୁଛେ ଆଉ କ୍ଲିଅର୍ ନାଇଁ ଆଏବାର୍ କେଁ? ତ ଇ ଭିଡିଓରେ ଅତି ସୁନ୍ଦର ଆଏବା। ଇ ଭିଡିଓରେ ମୁଇଁ ଏନ୍ତା ପ୍ରୟୋଗ ଗୁଟେ କହେମି ଯେ ଅତି ସୁନ୍ଦରରୁ ସୁନ୍ଦର କଣ୍ଠ ଆଏବା। ସାମ୍ନାରେ ଦେଖୁଛନ୍ ଜଣେକେ, ସେତାର୍ କଣ୍ଠ ବହୁତ ସୁନ୍ଦର ଆସୁଛେ, ହେଲେ ନିଜର୍ କଣ୍ଠ କାଏଁ ଯେ ଏତେ ସୁନ୍ଦର ନାଇଁ ଆଏବାର୍? ସାମ୍ନାର ଲୋକକେ ଦେଖିକରି ଯଦି ସେତାର୍ କଣ୍ଠ ଭଲିଆ ନିଜର୍ କଣ୍ଠ କରବାର୍ ଲାଗି ଇଚ୍ଛା ଲାଗୁଛେ ବେଲେ ଇ ଭିଡିଓ ଆପଣମାନକର୍ ଲାଗି, ଯାହାର କଣ୍ଠ ସୁନ୍ଦର ନାଇଁ ଆଏବାର୍, ବେଶୀ ମୋଟା ମୋଟା ଆସୁଛେ। ତ ଗୀତ ଗାଏବାର୍ ଲାଗି ବା କଥାବାର୍ତ୍ତା ହେବାର୍ ଲାଗି କ୍ଲିଅର୍ ଆଏବାର୍ କଥା। ଯାହାର କଣ୍ଠ ଅତି ସୁନ୍ଦର କରବାର୍ ଅଛେ, ଅତି ମଧୁର କରବାର୍ ଅଛେ, ତ ଭିଡିଓ ସେମାନକର୍ ଲାଗି। ଭିଡିଓକେ ଶେଷ ଯାଏ ଦେଖୁନ୍ ଆଉ କଣ୍ଠକେ ଅତି ସୁନ୍ଦର କରୁନ୍। ଇ ଗଛ୍ ଦେଖି ପାରୁଥିବେ, ଇଟା ଗୁଟେ ଜଡ଼ିବୁଟି ଗଛ ଏ, ବୃକ୍ଷ ଏ। ଇତାର୍ ନାଁ ହଉଛେ ହଂସପଦି। ଦେଖି ପାରୁଥିବେ, ହଂସ ଭଲିଆ ପାଦ୍ ଭଲିଆ ତାର୍ ପତର୍ ଦିଶୁଛେ। ପତ୍ର ଯେତେବେଲେ ହଂସର ପାଦ୍ ଭଲିଆ ଦିଶୁଛେ, ତାର୍ ନାଁ ହେଇଗଲା ହଂସପଦି। ଆଉ ହଂସରାଜ ବି କହେସନ୍। ଆଉ ଇନର୍ ପ୍ରୟୋଗ କଣ୍ଠ ଶୁଦ୍ଧ କରବାର୍ ସାଙ୍ଗେ ସାଙ୍ଗେ ଅଲଗା ପ୍ରୟୋଗ ବି ଅଛେ, ଯେନ୍ଟା କି ଆମେ କେବଲ୍ ଇ ଭିଡିଓରେ କଣ୍ଠ କେନ୍ତା କରି ଅତି ସୁନ୍ଦର ହେବା, ଅତି କ୍ଲିଅର୍ ହେବା, କୋଇଲି ଭଲିଆ ହେବା, ସେନର୍ ଚର୍ଚ୍ଚା କର୍ମା ଆଜି। ସାଙ୍ଗମାନେ, ଚାଲ ତ ଡେରି ନାଇଁ କରି କରି ଇ ଗଛର ଗୁଣ ବିଷୟରେ ପହେଲା ଜାନିନେମା। ଗୁଣ ହଉଛେ ତାର୍ ଗୁରୁ ଗୁଣ। ଗୁରୁ ଗୁଣ ମାନେ ଜଲ୍ଦି ଟିକେ ପାଚନ୍ ନାଇଁ ହୁଏ। ଯାହାର ଯଦି ଜଲ୍ଦି ପାଚନ୍ ନାଇଁ ହୁଏ, ସେମାନକର୍ ଲାଗି ଇ ଔଷଧ ନାଇଁ ସେ। ଆଉ ରସ୍ ହଉଛେ କଷାୟ। କଷାୟ ରସ୍ ଖାଏଲେ ଇଟା କଷା ଲାଗିଥିସି। ଆଉ ବିପାକ ହଉଛେ ମଧୁର, ମଧୁର ବିପାକ ଏ। ଆଉ ବୀର୍ଯ୍ୟ ଶୀତ୍ ଏ। ଶୀତ୍ ବୀର୍ଯ୍ୟ ମାନେ ଥଣ୍ଡା ନେଚରର ବୃକ୍ଷ ଏ ଇଟା। ଆଉ ପିତ୍ତ ଆଉ କଫ ଶାମକ ଏ। ଦୋଷ କର୍ମରେ ପିତ୍ତ ବିକାର, କଫ ବିକାର ଯାହାର ହେଇଛେ ବେଲେ ସେଟା ସେନର୍ ଶାମକ ଏ, ସେଟାକେ କମ୍ କରିଥିସି, ନାଶ କରିଥିସି। ଆଉ ଆସ ଜାନ୍ମା, ଯେନ୍ ଟପିକରେ ଆଜି କଥାବାର୍ତ୍ତା କରୁଛୁଁ, ଯେନ୍ଟାକେ ଜାନବାର୍ ଦରକାର, ସେଟା ହଉଛେ କଣ୍ଠ କ୍ଲିଅର୍ କରବାର୍। କଣ୍ଠ ଯଦି କ୍ଲିଅର୍ କରବ, ତ ଇ ଗଛର ସର୍ବାଙ୍ଗ ନେଇଯିବ। ସର୍ବାଙ୍ଗ ମାନେ ଚେର୍, ପତ୍ର, ଡାହିଁ ସବୁକେ ନେଇକରି ଶୁଖେଇ ଦେବ। ଶୁଖାଲା ପରେ ଚୂର୍ଣ୍ଣ କରବ। ଚୂର୍ଣ୍ଣ କରି ସାରଲା ପରେ ଖାଣ୍ଟି ମହୁ ଆନବ। ଖାଣ୍ଟି ମହୁ ଆନିକରି ଖାଣ୍ଟି ମହୁ ଅଧା ଚାମଚ ଆଉ ଇ ପତ୍ରର ଚୂର୍ଣ୍ଣ ଅଧା ଚାମଚ, ଅଧା ଚାମଚ ଆନିକରି ମିଶେଇକରି ଖାଏବ ଖାଲି ପେଟେ। ଇ ଜଡ଼ିବୁଟି ତ ସହଜରେ ଇଁଟ୍ର ବାଢ଼ା ବା ପଥରର ବାଢ଼ାରେ ମିଲି ଯାଇଥିସି। ଯଦି ନାଇଁ ମିଲୁଛେ ବେଲେ ମୋର୍ ସାଙ୍ଗେ ସମ୍ପର୍କ କରୁନ୍ ଆଉ ଇ ଔଷଧ ମଙ୍ଗେଇ ବି ପାରବେ। ମୋର୍ ନମ୍ବର ଦିଆ ହେଇଛେ ତଲେ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍। ଆଉ ଆଗକେ କେନ୍ତା କେନ୍ତା ଭିଡିଓ ଆନମା, କମେଣ୍ଟରେ ଲେଖୁନ୍। ଆଉ ଯଦି କିଛି ସ୍ୱାସ୍ଥ୍ୟ ସମ୍ବନ୍ଧୀୟ ଅଛେ ତ ମୋର୍ ସାଙ୍ଗେ ସମ୍ପର୍କ କରୁନ୍। ଧନ୍ୟବାଦ। ଜୟ ଜଗନ୍ନାଥ।